ବେଟା, କିଏ ଲାଗଲା କହିଦେ ତ, କିଏ ଲାଗଲା ବେଟା, କିଏ ଲାଗଲା? ଦେଖ ଗୋ, ମୋର୍ ମୁନୁ ବାବୁ କେନ୍ତା କାନ୍ଦୁଛେ ମତେ ଗୁଲଗୁଲ। ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ମୋର୍ ଜୁହାର। ମୋର୍ ଚ୍ୟାନେଲରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ କରୁଛେଁ। ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରବି ସମସ୍ତେ ବହୁତ ଭଲରେ ଥିବେ। ଆମେ ବି ଭଲ୍ ଅଛୁଁ। ଖାଲି ଚାରି ମାଇ ଛୁଆକେ ଟିକେ ସର୍ଦି ହେଇଯାଇଛେ। ମତେ ତ ଆଜକା ଷ୍ଟାର୍ଟିଂ ହଉଛେ ସର୍ଦି, ନାକଟା ଖେର୍ ଖେରଉଛେ। ଆଉ ବାବୁକେ 2 ଦିନ ହେଲାନ ଏଟା ସର୍ଦି ଥଣ୍ଡା ହେଇଯାଇଛେ। ତାର୍ ବାପାକେ ବି କାଲ୍ନୁ ଷ୍ଟାର୍ଟ ହେଇଯାଇଛେ ବହୁତଟା। ତାଙ୍କର୍ ନାକେ ମାନେ ପାଏନ୍ଟା ନିଥରି ପଡୁଛେ, ଯେତ୍କି ଜୋର୍ ସର୍ଦି ହେଇଛେ। ଆଉ ବଡ଼ ବାବୁକେ ବି ତାକେ କାଲ୍ନୁ ଷ୍ଟାର୍ଟିଂ ହେଇଛେ, ବାକି ତାରଟା ଟିକେ କମ୍ ଅଛେ। ତ ସବକେ ଟିକେ ସର୍ଦି ହେଇଯାଇଛେ, ସର୍ଦି ଥଣ୍ଡା। ଆଉ ମହାକାଲ ମନ୍ଦିର ଯାଇଥିଲୁ ବୁଲି, ତ ଆଇସ୍କ୍ରିମ୍ ଖାଇ ଦେଇଛୁଁ ମାଏ ବେଟା, ହେଥିର୍ ଲାଗି ସର୍ଦି। ନା ବେଟା, ନି ଖା। ତ ଚାଲୁନ୍, ଆଜିର୍ ଭିଡିଓ ଇନୁ ଷ୍ଟାର୍ଟ କର୍ମା। ଆଉ ମୋର୍ ଚ୍ୟାନେଲରେ କେହି ନୂଆ ଅଛନ୍ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରିକିନା ବେଲ୍ ଆଇକନ୍କେ ଦାବି ଦେବେ, ଯେନ୍ଟା ବି ମୁଇଁ ଭିଡିଓ ଛାଡ଼ବି ଆପଣମାନଙ୍କର ପାସ୍କେ ଯିବା, ତ ଆପଣମାନେ ଦେଖବେ। ଆଉ ଭିଡିଓ ଭଲ୍ ଲାଗଲେ ଲାଇକ୍ଟେ କରିଦେବେ, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ବି ସେୟାର କରିଦେବେ। ତ ଆଜକା ଦିନ ହେଇଗଲା ଗୁରୁବାର, ଆଉ ଏଛେନ୍ ଟାଇମ୍ ହଉଛେ 10:30। ଆଜକା ସକାଲେ ମୁଇଁ ନାସ୍ତା ବନେଇଥିଲି, ସୁଜି ଉପମା ବନେଇଥିଲି। ତ ବାବୁ ସ୍କୁଲ ନେଲା ଆଉ ଟିକେ ଖାଏଲା, ଆଉ ଇ ନି ଖାଏଲା। ଅମୁଲ ପାଉଡର, ଗୁରସ୍ ଘୋଲି ଦେଇଥିଲି, ସେ ଟିକେ ପିଇଲା। ତାପରେ ପାରୁଟି ଫାଲେ ଖାଏଲା। ଆଉ କାଣା ଖାଏଲୁ ରେ? ସୁଜି 2 ଚାମଚ କେତେ ଖାଏଲା। ତାପରେ ମୁଇଁ ତ ଉପମା ନି ଖାଏଁ, ମୋର୍ ଲାଗି ଲାଲ୍ ଚାହା ଆଉ ପାରୁଟି କରିଥିଲି ନାସ୍ତା। ତାର୍ ବାପା କାଣା ଖାଏଲେ? ହଁ, ସେମାନେ ବି ଚାହା ଆଉ ପାରୁଟି ନ ଖାଏଲେ। ଏଇ ସର୍ଦି ଲାଗି ଟିକେ ତୁଲସୀ ଅଦା ଦେଇକିନା ଚାହା ଡକେଇଥିଲି, ଆଉ ସର୍ଦି ହେଲେ ଟିକେ ପିଇଲେ ଭଲ୍ ଲାଗ୍ସି ଗରମ ଗରମ ଚାହା ପିଇଲେ। ତ ମୁଇଁ ଆଜକା ଇ ସବୁ ନାସ୍ତା କର୍ଲୁଁ। ତାପରେ ବାବୁକେ ସ୍କୁଲ ଲମେଇ ଦେଲି। ତାପରେ ମୁଇଁ ଗାଧି ବୁଡ଼ିକରି ଆସିକିନା ରାନ୍ଧି ବାଢ଼ି ଏଛେନ୍ ଜଷ୍ଟ ସାରିଛେଁ ଆଉ ଘରୁ ବାହାରୁଛେଁ। ଆଉ ରାନ୍ଧିଛେଁ ମୁଇଁ ଗରମ ଭାତ, ପଖାଲ କରିଛେଁ, ଲାଉ ଭାଜିଛେଁ ଆଉ କରଲା ଭଜା। ଆଉ ମୁଇଁ ଗରମଟା ମାନେ ସୁଖା ଭାତ କରବି କହୁଥିଲି, ବାକି ସୁଖା ଭାତ କଲେ ଦାଏଲ୍ ରାନ୍ଧି ପଡ଼ବା ଭାବଲି, କେତେ ହେଲେ ରାନ୍ଧବି। ସେ ଭିତରେ ଗୁଟେ ପରେ ଗୁଟେ ନାସ୍ତା କରି ସାରଲି, ତାପରେ ଭାତ, ତାପରେ ଲାଉ, ତାପରେ କରଲା, ତ ଗୁଟେ ପରେ ଗୁଟେ କେତେ ଭାଜବି? ବହୁତଟେ ଗୁଲଗୁଲେଇକିରି ଗରମଟା ଦଉଛେ। ତ ଗରମ ଭାତ କରିଦେସି ପଖାଲଟା, ଗରମ ଭାତ ଫିର୍ ପସିଆ କରିକିନା ପିଇଲେ ସର୍ଦି ଲାଗି ଭଲ୍ ହେବା କହିଲି। ଆଉ ନି ରାନ୍ଧିନ, ପଖାଲ ଭାତ ଆଉ ଲାଉ ଆଉ କରଲା ଭଜା କରିଦେଇଛେଁ। ବହୁତଟେ ଗରମ ଗୁଲଗୁଲେଇ ଦଉଛେ ପୁରା। ମୁଇଁ ଏଖେନ୍ ଜଷ୍ଟ ରାନ୍ଧି ସାରିଛେଁ। ଆଉ ବାବୁ ତାର୍ ବାପା ଠାନେ ଥିଲା, ତ ସେନେ କାଣା କଲେ କଲେ ବସିଥିଲା, ସାମାନ ପତର ଇଦି ସିଦି କରଲା, ତ ତାର୍ ବାପା ଧମକାଲେ, ତ ସେ କାନ୍ତେଲ୍ ଏଛେନ୍ ଜଷ୍ଟ ଆସିଛେ ଏଟା ଭୁର୍ତାଲି ମୁଇଁ। ଦୁକାନେ ବିଲକୁଲ ବି ଭଲସେ ନି ବସେ। ଇଟା ସେଟା ସବୁବେଲେ ଛିଉଥିସି, ସଜଉଥିସି। ଓକେ, ମୁଇଁ ଯିସି ଏଛେନ୍ ଭାତ ଯୁଡ଼େ ଖୁଏଇଦେବି। ସେ ସକାଲର୍ ନାସ୍ତା ବି ଏତେ ଭଲସେ ନି କରି। ଆଉ ଏଖେନ୍ ତାକେ ଖୁଆତେ ଖୁଆତେ ବି 11, 11:30 ବଜିଯିବା। ତାକେ ଖୁଏଇ ଦେସି, ତାପରେ ଟିକେ ଧୁଇ ଧୁଆ କରି ଶୁଇବା ସେ। ଆଉ ବହୁତଟେ ଗୁଲଗୁଲଉଛେ ସର୍ଦିର୍ ଲାଗି। ଗଧାଏ ନି ଭାବସିଁ, ବାକି ଯେନ୍ତା ଗୁଲଗୁଲଉଛେ ଯେ କାଁ କହବ, ଗଧାବାର୍କେ ପଡ଼ସି। ଆଉ ଇନେ ଦେଖୁନ୍, ସୁନସୁନିଆ ଶାଗ ତୁଲୁଛନ୍। ତୁଲି ସାରଲେ ଦେବ ହେ। ତ ଇନେ ସୁନସୁନିଆ ଶାଗ ତୁଲୁଛନ୍। ଆଉ ମୁଇଁ ତ ରାନ୍ଧି ସାରିଛେଁ ଦୁଇଟା ବରନ୍ ଶାଗ, ଫେର୍ ଆନଲେ ରାନ୍ଧି ଦେବେ ହେଲେ ଯଦି। ତ ଇନେ ଦେଖୁନ୍, ଲାଉ ଶାଗ ରାନ୍ଧିଛେଁ, ଲାଉ ଆଉ ଇଟା କରଲା ଭଜା। ଆଉ ତାପରେ ଗରମ ପଖାଲ ଭାତ କରିଛେଁ। ବାବୁକେ ଟିକେ ବାଢ଼ସିଁ ଆଉ ଖୁଏଇଦେବି। ଆଉ ଇନେ ଦେଖୁନ୍, ବାବୁର ଗରମ ପଖାଲ ଭାତ ଆଉ ଲାଉ ଆଉ କରଲା ଭଜା। ନା ବେଟା, ମାମ୍, ମାମ୍ କରିଦେ। ଦେଖୁନ୍, ଆମର ବାବୁ କରଲା ଭଜା ଖାଇ ଦଉଛେ। ତ ଠିକ୍ ଅଛେ, ମୁଇଁ ଇନେ ବାବୁକେ ଖୁଏଇ ସାରସିଁ। ପୁରା ଝିତ୍ରି ଲେଖେ ଦିଶି ଗଲିନ ମୁଇଁ, କୁରି ରାପି ବି ନି ହେବାର୍ ପୁରା କାଏଲ୍ଠାନୁ। ଆଉ ବାବୁକେ ଗାଧି ବୁଡ଼ିକିରି ପହିଲେ ତ ଖୁଏଇ ସାରିଦେଲି, ଆଉ ତାକେ ଗଧେଇକିରା ଶୁଏଇ ଦେଇଛେଁ, ସେ ରୁମ୍ରେ ଏକଲା ଶୁଇଛେ। ଆଉ ମୁଇଁ ଯିସିଁ, ଏଖେନ୍ ଟାଇମ୍ ହେଇଗଲାନ 12:10, ତ ଦୁକାନ ଆଡ଼େ ଯିସିଁ, ଟିକେ ବୁଲି ଆସବି। କବାଟ୍କେ ଦେସି। ଆଉ ଘରଟା ପୁରା ଅନ୍ଧାର ଦିଶୁଛେ। ବେଡରୁମ୍ ନେ ବାବୁକେ ଏକଲା ଶୁଏଇ ଦେଇଛେଁ, ସର୍ଦି ଲାଗି ବିଲକୁଲ ଭଲ୍ ନାଇଁ ଲାଗ୍ବା। ଆଉ ଦୁକାନ ଦି ସେମାନେ ବି ଫୋନ୍ କଲେନ, ଜଣେ ଆସିଛନ୍ ଚୁଡ଼ି ନେବାର୍ ଲାଗି, ଆସ ଦେବ କହେଲେ। ତ ଏଇଟା ମୁଇଁ ଯାଉଛେଁ, ଚାଲୁନ୍ ଆପଣମାନେ ବି ଦୁକାନ ଆଡ଼କେ। ତ ମୁଇଁ ଇନେ ଦୁକାନକେ ଆସିଥିଲି, ଜଣେ ଚୁଡ଼ି ନେବାର୍‌କେ ଆସିଥିଲେ, ଚୁଡ଼ି ଦେଇଦେଲି। ଆଉ ଜଣେ ଆସିଥିଲେ, କାନର୍‌ଟା କେଲକାନା ନେଇଥିଲେ, ବାକି ଆଜକା ରିଟର୍ନ କରଲେ ଆଉ ଅଲଗାଟେ ନେଲେ। ତ କେଲକା ଯେନ୍ ନେଇଥିଲେ କାନର୍‌ଟା, ତାର୍ ପ୍ରୋବ୍ଲେମ୍ ଥିଲା, ମାନେ ତାର୍ ଲକ୍‌ଟା ନି ଲାଗୁଥିଲା, ତ ସେଟା ରିଟର୍ନ କରିକିନା ଅଲଗାଟେ ନେଲେ। ତ ଗୁଟେ ଟାଇମ୍‌ରେ ଦୁଇ ଜଣ ଆସିଗଲେ ତ ପୁରା କୁଦା ନର୍ଦା, ମତେ ଦିଅ ଜଲ୍ଦି, ମତେ ଦିଅ ଜଲ୍ଦି ବହୁତେ। ତ ଜଣକେ ଦେଇ ସାରଲେ ଜଣକେ ଦିଆ ହେସି। ତ ଦୁହି ଜଣକେ ମ୍ୟାନେଜ୍ କରିକିରା ମୁଇଁ ଦେଲି, ସେମାନେ ନେଇକରି ଗଲେନ। ଆଉ ଇଆଡ଼େ 1 ବଜି ଗଲାନ, ବାବୁକେ ନେବାର୍‌କେ ଯାଇଛନ୍ ସେମାନେ। ଆଉ ମୁଇଁ ବେଡରୁମ୍ ନେ ଛାଡ଼ିକିନା ପଲେଇ ଆଇଥିଲି, ତ ବାବୁ ଫେର୍ ଏନ୍ତା କାନ୍ଦିକିନା ପଲେଇ ଆସିଛେ ଡାଇରେକ୍ଟ ଦୁକାନକେ। ତ ବହୁତ ଗୁଲଗୁଲା ଲାଗ୍‌ସି ମୋର୍ ଛୁଆକେ। ମୁଇଁ ସବୁବେଲେ ଏନ୍ତା ବେଡରୁମ୍‌ରେ ଶୋଇ ଦେସି, ଆଉ ମୁଇଁ ଦୁକାନକେ ପଲେଇ ଆସି, ସେନେ ଜୁଗବାର୍ ଲାଗି କେହି ବି ଜଣେ ନିନ। ତ ଦୁକାନକେ ନି ଆସଲେ ଚଲେନି, ସିଆଡ଼େ ଇତାର୍ ପାଖେ ଜଣେ ନି ଥିଲେ ଚଲେନି। ତ କାଁ କରବି, ମୋର୍ ମଜବୁରି ଏ, ମୁଇଁ କିଛି ବି ମାନେ ସୁବିଧା କରି ନି ପାରବାର୍। ମୋର୍ ଛୁଆ ବହୁତ ଗୁଲଗୁଲା ଲାଗ୍‌ସି। ଯେତେବେଲେ ମାନେ ଉଠୁନ୍ ସାର୍, ଛୁଆ ପାସେ ମା ନି ଥିଲେ ବହୁତ ଦୁଃଖ ଲାଗ୍‌ସି। ମାନେ ଛୁଆ ଶୁଇକରା ଯେତେବେଲେ ଉଠବା, ମାକେ ଦେଖଲେ ତାର୍ ଗୁଟେ ଅଲଗା ଥିଙ୍କିଂ, ମାନେ ଖୁସ୍ ଲାଗ୍‌ସି। ସବୁ ଛୁଆ ମୋର୍ ଛୁଆ ବୋଲିକିରା ନି। ତ ମୁଇଁ ଯେଭେ ବି ଏନ୍ତା ଦୁକାନକେ ପଲେଇ ଆସି, ଆଉ ମୋର୍ ଛୁଆ ଉଠିକରା ପଲେଇ ଆସି, ମତେ ବି କାନ୍ଦ ଲାଗିସି, ଭଲ୍ ନି ଲାଗେ। ବାବୁର୍ ପାଖେ ନି ଥାଇପାରେଁ ଯେ। ତ ଏଟା ମୁଇଁ ଧରିଛେଁ, ଆଉ ସେମାନେ ଆସଲେ ଏଛେନ୍, ଯିମା ଖାଇବାର୍ ଲାଗି। ତ ମୋର୍ ଆଖିର୍ ପାଏନ୍ ଠହରି ନି ପାରଲା, ବାହାରି ପଡୁଛେ, ଆଉ ସର୍ଦିର୍ ଲାଗି ଫେର୍। ଖୁସ୍, ଖୁସ୍। ବାବୁ, ତୁଇ ଉଠିକରା ମା କେନେ ଅଛେ ଜାନିଥିସୁ ନା ବେଟା? ଦୁକାନେ ଥିସନ୍, ତୁଇ ପଲେଇ ଆସୁ କୁତ୍ତେଲ ନା। ଏ ବେଟା, ଦେଖ ତ ଇଦି ଟିକେ। ବସ। ତ ଦେଖୁନ୍, ସେ ନା, ଗଧେଇକରା ତାକେ ଶୁଏଇଥିଲି, ତାକେ କୁର୍ତ୍ତା ପ୍ୟାଣ୍ଟ କିଛି ବି ନି ପିନ୍ଧେଇ। ତ ସେ ଉଠିକରା ଡାଇରେକ୍ଟ ମାନେ ଯେନ୍ ପ୍ୟାଣ୍ଟ ସାର୍ଟ ପିନ୍ଧାବି ବୋଲିକରି ମୁଇଁ ବହରେଇଥିଲି, ରଖିଥିଲି, ବାକି ତାକେ ପିନ୍ଧେଇ ନି ପାରଲି। ତାକେ ଗଧାଲେ ସେ ବିଲକୁଲ ରହେନି, ଶୁଇଯିସି। ତ ସେ ଶୁଇ ପଡ଼ଲା, ତାର୍ ପାଖେ ପ୍ୟାଣ୍ଟ ସାର୍ଟଟା ରଖି ଦେଇଥିଲି। ଦେଖୁନ୍, ତ ସେ ଉଠୁନ୍ ସାର୍ ନା ତାର୍ ପ୍ୟାଣ୍ଟ ପିନ୍ଧାଲି ନ ଆଦେ ପ୍ୟାଣ୍ଟ କେନ୍ତା ହେଇଯାଉଛି ଆଉ ତାର୍ ସାର୍ଟ। ତ ଉଠିକିନା ଧରିକରା ଆସିଛେ, ଆଉ ଏଇଟା ମୋର୍ ଚୁନ୍ଦରି ଭେ, ମାନେ ମୋର୍ ଷ୍ଟଲ୍‌କେ ବି ଧରିକିନା ଆସିଛେ। ତାର୍ ମାନେ କେତେ ବୁଦ୍ଧି ଦେଖୁନ୍, ସବୁବେଲେ ହେନ୍ତା କରସି, ଦୁଇ ତିନ୍ ଥର ହେଲାନ। ମୁଇଁ ତାର୍ ପାଖେ ରଖିଥିସି ପିନ୍ଧାବାର୍ ଲାଗି, ତ ସେ ଗଧାଲେ ଅଟକେ ଆନି ଶୁଇଯିସି। ତ ଉଠିକିରି ଏନ୍ତା ଘାଏ ଆନିଥିଲା ଏନ୍ତା ତାର୍ ପ୍ୟାଣ୍ଟ ସାର୍ଟ। ଆଉ ଇଟା ବି ଦୁଇ ନମ୍ବର ଏଇଟା। ସେ ଉଠଲା ଆଉ ଡାଇରେକ୍ଟ କାନ୍ତେଲ୍ ଆସିଛେ ତାର୍ ପ୍ୟାଣ୍ଟ ସାର୍ଟ ଆଉ ମୋର୍ ଷ୍ଟଲ୍‌କେ ଧରିକିନା। ନା ବେଟା, କାନ୍ଦସୁ, ମୁଇଁ ତୋର୍ ପାଖେ ନି ଥାଏ ନା, ଛାଡ଼ି ଯିସି ତୋତେ। ଆଉ ଦୁକାନକେ ପଲେଇ ଆସି। ପପି ଗୁଟେ ଦେ ତ, ଚୁମୁ ଗୁଟେ ଦେ। ତ ତାର୍ ଝୁମରାଟା ଟିକେ ନିହା ଛାଡ଼େ। ତ ଠିକ୍ ଅଛେ, ମୁଇଁ ବାବୁକେ ଶୁଏଇ ଦେସି ଆଉ ଥରେ ଶୁଇବା ହେଲେ, ଆଉ ସେମାନେ ବି ଆସଲେ ଘରକେ ଯିମା, ଖାନା ପିନା କର୍ମା, ତ ଆପଣମାନକେ ମୁଇଁ ଦେଖାବି। ଓ ବେଟା, କେନ୍ଟା? ଓ, ହାତଟା ଖୁଜଉଛେ। କେନ୍ଟା ଖୁଜଉଛେ? କେନ୍ତି ଗଲୁ ବୋ? ପଲେଇ ଆସଲୁ ସ୍କୁଲ ନୁ? ओए, क्या क्या पढ़ के आया स्कूल में, बोल आज का। हाँ? डांस किया। डांस किया? हमने बड़े लोग। बड़े लोग डांस किया। और तूने क्या किया? बैठा था। बैठा था? और क्या कर रहा था? देख रहा था। देख रहा था। इधर देख तो, बोल। ଏଇଟା ଝାଲମୁଢ଼ି ଖାଇବାର ଟାଇମ୍ ହେ, 1 ବଜେ। ଆମେ ଝାଲମୁଢ଼ି ନାଇଁ ଖାଇବାର। ଆଉ? ଭାତ ଖାଇମୁ, ଚନା। ଭାତ ଖାଇବ, ଚନା ବନଇଛ। ବୋଲେ ମୁଇଁ ଶାଗ୍ ତୁନ୍ ନି ରାନ୍ଧି ଭେଲ୍, ଆଲୁ ନି, ଲାଉ ରାନ୍ଧିଛେଁ, ଆଉ କରଲା ଭଜା କରିଛେଁ, ପଖାଲ ଭାତ କରିଛେଁ। ଝାଲମୁଢ଼ି ଏନ୍ତା ଜିନିଷ୍ ସବୁବେଲେ ଖାଇ ହେବା। ଏଇଟା ଦେଖୁନ୍, ଆମର୍ ଦେଖୁନ୍, ଶାଗ୍ ତୁନ୍ ନି ରାନ୍ଧଲା ଲେଖେ ହେଁ, ଚନା ବନେଇକରି ନଉଛନ୍ ସେମାନେ ଭାତ ଖାଇବାର୍ ଲାଗି। ଆଉ ଗୁଟେ ସ୍କୁଲ ନୁ ଆସିକରି ସେ ଭୋକ୍ ଲାଗୁଛେ କହୁଛେ, ଭାତ ପଖାଲକେ ଖାଇମି ଦେ ମା କହେତା, ସେ ଝାଲମୁଢ଼ି ଘିନି ଦେ କହେସି। ପହେଲେ ଗାଧବୁ ଯା। ଦେଖୁନ୍, ହେଇଗଲା ଝାଲମୁଢ଼ି, ଆଲୁମୁଢ଼ି। ଏଖେନ୍ ବାବୁ ଖାଏବା ଆଲୁ ମୁଢ଼ି। ଦେଇଦିଅ ବାବୁକେ। ଖାଇଦେ, କେନ୍ତା ଲାଗୁଛେ ଯେ, ନୁନ୍ ମିର୍ଚା ଲାଗିଛେ କି ନି ଯେ? ଆଉ ବତା, କେନ୍ତା ଲାଗୁଛେ? ମିର୍ଚା ତ ଖାଇ ନାଇଁ। ତ ଦେଖୁନ୍, ଆମର୍ ଶାସନ୍ ନେ ପୁରା ଫେମସ୍ 2 ନମ୍ବର ଝାଲମୁଢ଼ି ବାଲା, ସମସ୍ତେ ଖାଏବେ ଝାଲମୁଢ଼ି। ଚଲ୍, ଆମେ ବି ଟିକେ ଚାଖି ଦେଖସୁଁ କେନ୍ତା ଲାଗୁଛେ ଯେ। ଦେ ଯୁଡ଼େ ଦେ। କାଣା ଖାଉଛୁ ବାବୁ? ବୁଆକୁ ଦେଶୀ ଷ୍ଟାଇଲ୍ ଖାନା ନା ଗୋ, କରଲା, ଆଲୁ ଚନା ଝାଲମୁଢ଼ି ଆଉ ଲାଉ। ଏଟା ଦାଁତ ଅଛେ କି ନି ନ, ଫୁକଲୁଛେ ଯେ। ଏଇ, ଆଁ କର ତ ବାବୁ, ଆଁ। ଦେଖୁନ୍ ଟିକେ, କାଣା ଅଛେ ମୁହେଁ ଆଜି। ଖ, ଖ, ତମେ ଖ, ତମର ବାସି ପଖାଲ୍ ଆଉ ଚନା ଭଜା। ବାବୁକେ ଫେର୍ ଖୁଆଇ ଦିଅ ଯୁଡ଼େ ଯୁଡ଼େ। ନା ବେଟା, ତୁଇ ଫେର୍ ଯୁଡ଼େ ଯୁଡ଼େ ଖାଇଦେ। ନି ଖାଏବା। ତମେ ଖାଇ ସାରଲେ ଆମେ ବି ଖାଏମୁ ବଡ଼ ବାବୁ ସାଙ୍ଗେ। ଏଟା ଦେଖୁନ୍, ଆଜକା ଆଚାର ବାଲା ବୁଲି ଆସିଥିଲା, ତ ମୁଇଁ ଏଟା ତେତେଲ୍ ଆଚାର 20 ଟଙ୍କାର ଘିନିଛେଁ। ଆମର୍ ବାବୁ ଦୁହିଟା ଖାଏବେ ବୋଲିକରା। ଆଉ ଇତାର ଦେଖୁନ୍, ହେୟାର ଷ୍ଟାଇଲ୍ ଦେଖୁନ୍, ଦେଖିଦେବୁ କେନ୍ତା ଦିଶୁଛେ ଯେ, କୁକୁରା ଗଞ୍ଜା ଲେଖେ ହେୟାର ଷ୍ଟାଇଲ୍ ବନେଇଛେ ବୁଆଗୋ, ଗାଧି ବୁଡ଼ି କରି ଆଏଲା ଆଉ ସେ କଚା କଚା ବାଲଟା। ଆଉ ଇତାର ଲିଟି ବନେଇ ଦେଇଛେଁ। ମମ୍ମମ୍, ଲିଟି ବନେଇ ଦେଇଛେଁ। ଦେଖୁନ୍, ଆମର୍ ମୁନୁ ବାବୁ କେନ୍ତା ଦିଶୁଛେ, ବତାବେ। ଆଉ ମୁଇଁ ଛୋଟ୍ ଥିଲା ବେଲେ ଏନ୍ତା ବାଲ୍ ଖୋବଟେ ରଖିଥିଲି ବାବୁର, ଆଉ ଖାଲି ଚୁଟି ବନଉଥିଲି। ତ ତାର୍ ବାପା ନି ମାନଲେ, କାଟୁଁ କାଟୁଁ କହେଲେ, କାଟିଦେଲେ। ଆଉ ଏଟା ଏଛେନ୍ ଏତ୍କି ବଢ଼ଲାନ, ତ କାଟୁ କହୁଛନ୍, ବାକି ମୁଇଁ କାଟି ନି ଦେବା। ହଁ, ହେତ୍କି ବହରା, ହେତ୍କି ବହରା ଖା, ଚାମଚଟା ଇନା ରହୁ, ହେନେ ନି ଢୁକେ ହେଥି। ଆଉ ଦେଖୁନ୍, ତାର୍ ବାପା ଟିକେ ଟିକେ ଖାଏଲେ କରଲା ଭଜା ଆଉ ଲାଉ, ଆଉ ଏତ୍କି ବାଞ୍ଚିଛେ, ତ ଇଟା ମୁଇଁ ଆଉ ବାବୁ ଖାଏମୁ। ଲେକିନ୍ ବାବୁ ନି ଖାଏ କହୁଛେ, ସେ ତେତେଲ୍ ଆଚାର୍ ଭଲେ ଘିନି ଦେଇଥିଲି, ସେ ଖାଏବା। ତ ଏତ୍କି ଶାଗ୍କେ ମୁଇଁ ଖାଏବି ଖାଲି। ଯେନ୍ଟା ବି ଘିନଲେ ଖାଅତ୍ ନି, ମତେ ନ ଖାଏବାର୍କେ ପଡ଼ସି। ଆଉ ଏଖେନ୍ ଶାଗ୍ ତୁନ୍ର ଏତ୍କି ରେଟ୍ ଯେ କହନି, ମାନେ ତ ଖାଅତ୍ ନି, ବଜାର୍ ନି କରେଁ କହେସି। ବାକି ମୁଇଁ ନି ଖାଏଲେ ଶାଗ୍ ତୁନ୍ ନି ବଞ୍ଚି ପାରେ। ତାର୍ ମୁହୁଁକେ ଦେଖ ହେ, ଆଚାର୍ ଖାଇକିନା ହାଲତ ଆଦେ ପକେଇଦେଲା। ତ ଆଜକା ଏତ୍କି ନ ଭାତ୍ ଅଛେ। ମୁଇଁ ସବୁବେଲେ ନା ଟିକେ ମାନେ ଯୁଡ଼େ ଅତକା ଚାଉଲ୍ ଲଗାସି ଆଉ ରାନ୍ଧସି। ଆଉ ଆଜକା ସବୁଦିନେ ତ ଅଗଲି ଅଗଲି କରି ଖରାପ୍ ହେଇଯାଉଛେ, ତ ଆଜକା ଟିକେ କମ୍ ଲଗାସି କହେଲି। ତ ଆଜକା ଏତ୍କି ନ ଭାତ୍ ଅଛେ, ମୁଇଁ ଆଉ ବାବୁ ଇଟା ଖାଏମୁ। ଖାଇସାରଲେ ବାବୁ ତ ଖା। ଆଉ କାଁ ହେଲା ବେଟା, ବୁ ପିବୁ? ତ ଠିକ୍ ଅଛେ, ଇମାନକେ ଦୁହିଟାକେ ଖୁଆସିଁ, ଆଉ ଯେନ୍ଟା ବଚବା ମୁଇଁ ଖାଏସିଁ। ଓ ବେଟା, ରହ, ରହ, ଇତାକେ ପାଏନ୍ ଟିକେ ଦେଇଦେସିଁ, ଜଲଉଥିବା। ତ ମୁଇଁ ଖାଇ ସାରିଦେଲି, ଛୁଆମାନେ ବି ସିଆଡ଼େ ଖାଇକରା ଦୁକାନ ପଲେଇଛନ୍। ତ ଯିସିଁ ଦୁକାନ ଆଡ଼କେ, ବାବୁର ପ୍ୟାଣ୍ଟ ସାର୍ଟଟେ ପିନ୍ଧେଇଦେବି। ଖାଇ ପିଇକରି ପଲେଇ ଆସଲିନ। ଭାତଟା ନି ପୁରେ କହୁଥିଲି, ବାକି ପୁରିକରି ଅଗଲି ଗଲା। ମୁନୁ ବାବୁକେ ଖୁଆବି। ଏଛେନ୍ ତ ଫିଲହାଲ ଝାଲମୁଢ଼ି କାଣା ସେ ଚନା ଆଲୁ ମୁଢ଼ି ଖାଇଛେ, ତ ତାକେ 3, 3:30 ବଜକେ ଯୁଡ଼େ ଖୁଆଇ ଦେଖିବି ଖାଏବା ହେଲେ। ଆଉ ଏଟା ସଭେ ପଲେଇ ଆସିଛୁଁ ଦୁକାନକେ। ଦେଇ ଦେଇଛ ଗୋ ତାକେ ଖାଇବାର୍ ଲାଗି। ଏ ଦେଖୁଁ, ଏ ବେଟା ମୁହୁଁ ଦେଖା, ଆଁ କର ତ। ଏ ମା କଲିଆ ଢୁଇଁ ଢୁଇଁ ଦିଶୁ। ଇଟା ଗେମ୍ସ ହେ ନା, ଜେମ୍ସ, ଜେମ୍ସ। ଉତୁର ଉତୁର ପଡ଼ବୁ। ଆରେ ଏଟା କେ ନାଚୁଛେ ଦେଖ ତ ବେଟା। ଏ ବୁଆ କାଇଛେ ଗୋ। କିଏ ନାଚୁଛେ ବେଟା ଏଟା? କିଏ? ମୁଇଁ ଏ କହିଦେ। କେନ୍ତା ନାଚଲୁ ବେଟା? ଏ ଲିଟି କିଏ ବନେଇ ଦେଇଛେ? ଲିଟି? କାଇଛେ ଚୁଟି? ଚୁଟି ମୂଷାର ଚୁଟି ଦେଖ। ଇନେ ମୁଇଁ ପଲେଇ ଆସଲି ଦୁକାନନୁ ରୁମକେ, ମାନେ ବେଡରୁମକେ, ଘରକେ ପଲେଇ ଆସଲି। ଦୁକାନେ ଏନ୍ତା ଛୁଆମାନେ ହତ୍ କରି ଦଉଛନ୍ ଯେ ନି କହନ, ତାର୍ ବାପା ବହୁତ ରିସ୍ମି ହେଇଗଲେନ। ତ କାଁ କରବି, ଛୁଆମାନେ ତ ଏନ୍ତା, ଛୁଆମାନର ଟାଇମ୍ ଥି ଦୁଷ୍ଟ ନି ହେବେ ଯାଉ କେବେ ହେବେ? ତ ସେମାନେ ରିସ୍ମି ହେଇଗଲେ ସାମାନ ପତର ଇଦି ସେଦି। ଦେଖୁନ୍, ସେ ଆସିକିରି କେତେ ଦୁଷ୍ଟ ହଉଛେ ଯେ, ଏଇଟା ତ ବହୁତ ମେନ୍ ଦୁଷ୍ଟ ଏ, ବହୁତ ବଦମାସ। ତୋର୍ ଲାଗି ମୁଇଁ ଗାଲି ଖାଏସି। କାଏଁ ବଦମାସ ହେସୁ? ଦୁକାନର ସବୁ ସାମାନ ଉଲଟ ପଲଟ କରି ଦଉଛେ, ସବୁ ସାମାନ ହଜେଇ ଦଉଛେ। ଇନର ସାମାନ ସେନେ, କାନର ନାକର ସବୁ, ମାନେ ଅନର ଦହଲ କରି ଦଉଛେ। ତ ମୁଇଁ ଦୁକାନେ ନି ରହେଲି, ତାରନୁ ବେଟର ଘରେ ନ ଇମାନକେ ଏନ୍ତା ଚରଉଥିବି ଦିନ ସାରା, ଖାଏଲା ପେଟେ ଟିକେ ଶୁଇବି କହିଲେ ବି ଶୁଇ ନି ପାରବା। ତ ଠିକ୍ ଅଛେ, ମୁଇଁ ଇନେ ନା, ହଁ, ବଡ଼ ବାବୁର ଦୁର୍ଗେଶର ତାର କାଲକା ଡ୍ରଇଂ କମ୍ପିଟିସନ୍ ଅଛେ। ତ ଫେର୍ ନାଇଁ, ନାଇଁ, ତ କାଣା କହେସନ୍, ତାକେ କାଣା କାଣା ପ୍ରାକ୍ଟିସ୍ ଟିକେ କରେଇ ଦେସି। ତାର ବଦମାସ ଦେଖ ହେଁ। ଓ ମା, କାଁ ହେଲା? ଘିଚବି, ଘିଚବି। ଏନ୍ତା ଛୁଆମାନେ କେଁ ଗୋ?